ହ୍ୟାଲୋ ଫ୍ରେଣ୍ଡସ୍, ହ୍ୟାପି ପଣା ସଂକ୍ରାନ୍ତି। ତ ଆଡଭାନ୍ସ ମୁଇଁ କହିଦଉଛେଁ ବୋଲୁନ୍ ତ, କାଏଲ୍କା ହଉଛେ ପଣା ସଂକ୍ରାନ୍ତି। ତ ଆଏଜ୍କା ମୁଇଁ ପଣାର ରେସିପିଟେ ସେୟାର କରମି ଆପଣମାନଙ୍କୁ। ତ ଘରେ ଯେତ୍କି ସାମାନ ଥିବା ସେତ୍କି ସାମାନ ଏକା ବନେଇ ପକାବେ ଆପଣମାନେ। ହେଲ୍ଦି ବି ଆର୍ ଟେଷ୍ଟି ବି ଏ। ପେଟ୍ ମୁଡ୍ ପୁରା ଦୁଇଟା ଥଣ୍ଡା ରଖବା। ପେଟ୍ ମୁଡ୍ ଥଣ୍ଡା ଥିଲେ ତ ସବୁ ଥଣ୍ଡା, ଆପଣମାନେ ଜାନିଥିବେ। ପଣା ସଂକ୍ରାନ୍ତି ହେଲେ ଛୋଟ୍ ବେଲର୍ କଥାଟେ ସୋର୍ ଲାଗ୍ସି। ଆମର୍ ଗାଁ ଥିନ୍ ବାବା ଗୁଟେ ଥିଲେ, ଖରାପ୍ ହେଇଗଲେନ 7-8 ବରଷ୍ ହେଲାନ। ବଏଲେ ପଣା ସଂକ୍ରାନ୍ତି ଆଇଲେ କି ସେମାନେ ଗାଁ ଯାକିର୍ ଲୋକକେ ପଣା ବାଣ୍ଟୁଥିଲେ ବନେଇକରି। ଖରାପ୍ ହେଇଗଲେନ, କ୍ୟାଁ କର୍ମା କହ, ସୋର୍ ଲାଗ୍ସି। ଆଜିର୍ ଜୀବନ୍ କାଏଲ୍ ନି। ଯେ ବି ହଉ, ଭଲ୍ କାମଟେ କରିଥିବ ବଏଲେ ତାହାକେ ସବୁଦିନେ ସୋର୍ କରସନ୍, ସଭେ ନ ସୋର୍ କରସନ୍। ପଣା ସଂକ୍ରାନ୍ତି ଆଇଲେ କି ଗାଁ ଯାକିର୍ ଲୋକକେ ପଣା ଦଉଥିଲେ, ଏନ୍ତା କରୁଥିଲେ ବୋଲିକରି ସଭେ କଥା ହେସନ୍। ଏଭେ କିଏ ନି ଦେବାର୍ ନ, ହେମାନେ ଏକ୍ଲା ଦଉଥିଲେ। ସଭେ ସମାନ ଅଛନ୍ କେଁ ଦୁନିଆରେ? ତ କାଁ କର୍ମା, ଛାଡ଼ୁନ୍ ସେ କଥା। ତ ଚାଲୁନ୍ ବନାମା ଆମେ ଆଜି ପଣାର ରେସିପି। ଯଦି ବି ଭଲ୍ ଲାଗ୍ବା ବଏଲେ ଆପଣମାନେ ବି ଟ୍ରାଏ କରବେ। ହେଥିର୍ ଲାଗି ମୁଇଁ ଆଗରୁ ଦେଇ ଦଉଛେଁ ଇ ରେସିପିଟା। ଦେଖୁନ୍, ମୁଇଁ ବେଲ୍ ନେଇଛେଁ ଫାଲେ, ବେଲ୍କେ ଇଟା ମୁଇଁ ହିଟେଇ ଦେଇଛେଁ। ତାରପରେ ଏଥିନ୍ ପାଏନ୍ ଟିକେ ଦେଇଦେମା, ନର୍ମାଲ୍ ପାଏନ୍ ଏଇଟା। ତାରପରେ ଦେଖୁନ୍, ହାତ୍କେ ସଫା କରିଦେବେ, ଏଇ ସବୁ ମିଶେଇ ଦେବେ। ଦେଖୁନ୍, ଏଇଟା ମିଶେଇ ସାରିଲିନ, ତାରପରେ ଏଇଟା ସବୁକେ ବାହାର କରିଦେବେ। ଟିକେ କମ୍ ପାଚିଛେ ବେଲ୍ ଏଇଟା, ଆର୍ ଟିକେ ପାଚି ଦେଇତା। ଆପଣମାନେ ବେଶୀ ପାଚଲାଟା ପାଇବେ ବେଲେ ବହୁତ, ମୋର୍ ପାଖେ ମତେ ନି ମିଲଲା। ଏଇଟା ଛାନିଦେମା ଆର୍ ଗୁଟେ ଜାଗାକେ। ଦେଖୁନ୍, ଏଇଟା ମୁଇଁ ଛାନି ଦେଇ ସାରିଲିନ। ତାରପରେ ଦେଇଦେମା ଗୁଡ଼୍, ଆପଣମାନେ ଚାହିଁଲେ ଚିନି ବି ଦେଇପାରବେ। ଏଇଟା ପେନ୍ ଗୁଡ଼୍ ଏ। ଦେଖୁନ୍, ଏଇଟା ଏଇ ଚାମଚ ମୁଇଁ 2 ଚାମଚ ଦେଇଛେଁ। ଆପଣମାନେ ଚାହିଁଲେ ଜହ ବି ଦେବେ ଆର୍ କମ୍ ବି। ଦେଖୁନ୍, ଗୁଡ଼୍ ଦେଇଦେଲା କି କଲର୍ ଟିକେ ଅଲଗା ହେଇଗଲା। ତାରପରେ ଦେମା ତରବୁଜ। ତରବୁଜ ଏଇଟା ଗ୍ରାଇଣ୍ଡରରେ ଟିକେ ଚଲେଇ ଦେବେ, ହାତେ ବି କରିଦେଇ ପାରବେ। ତାରପରେ ନେଇଛେଁ କଦେଲ ଗୁଟେ। ନଡ଼ିଆ ଏଇଟା ମୁଇଁ ଫାଲେ ନେଇଛେଁ। ନୁନ୍ ଟିକେ ଦେଇଦେମା, ବେଶୀ ନି ଦେବେ, ଟିକେ ବାକି ଦେବେ। ତାରପରେ ଦେମା ଲେମ୍ବୁ ଫାଲେ, ତାର୍ ବିହନ୍କେ ବାହାର କରି ଦେଇଛେଁ ମୁଇଁ। ତାରପରେ ଦେଇଦେମା ଇଲାଚି, ତାର୍ ଛାଲିକେ ଅଲଗେଇ ଦେମା। ତାରପରେ ଦେମା ଛେନାର ମିଠା ଗୁଟେ, ଆପଣ ଚାହିଁଲେ ନି ବି ଦେଇପାରନ୍। ତାରପରେ ଦେଇଦେମା ଥଣ୍ଡା ପାନି ଟିକେ, ଏଇଟା ପୁରାପୁରି ଥଣ୍ଡାଟା ହେ। ତ ଦେଖୁନ୍, ଏଇ ରେଡ଼ି ହେଇଗଲା ଆମର୍ ପଣା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ସରବତ। ଆପଣମାନେ ବି ଥରେ ଟ୍ରାଏ କରିବେ। ଯଦି ବି ରେସିପି ଭଲ୍ ଲାଗବା ବେଲେ ଲାଇକ୍।